ଯେନ୍ତା କି ଆପଣମାନେ ଗଲା ବ୍ଲଗ୍‌ରେ ଦେଖିଛନ୍, ମୁଇଁ ଦାଦାକେ ପୁରା ବରାତି ବାହାର୍ କରାବାର୍ ତକ୍ ସବୁ କିଛି ଦେଖେଇଛେଁ। ଇ ବ୍ଲଗ୍‌ରେ ଦେଖମା ବରାତି କେନ୍ତା କରି ହେଲା ଆରୁ କେନ୍ତା କରି ଆମେ ପହଞ୍ଚିଲୁ ସେ ଗାଁକେ। ଆରୁ ସବୁ ଭିଡ଼ିଓ ମାନେ ମୁଇଁ ସେପାରେଟ୍ ସେପାରେଟ୍ କରିଛେଁ, ଆଉ ସବୁ ଧୀରେ ଧୀରେ କରି ଅପଲୋଡ୍ ହେବା। ଆପଣମାନେ ଖାଲି ଟିକେ ଧୈର୍ଯ୍ୟ ଧରିଥାଉନ୍, ସବୁ କିଛି ଅପଲୋଡ୍ ହେଇଯିବା। ଇଟା ଦେଖୁନ୍, ବରାତି ବାହାରି ସାରିଲା ପରେ ସମସ୍ତେ ଟିକେ ଫଟୋ ଫୁଟା ହଉଛନ୍। ଆଉ ନାନୀ ମାନେ ଯେତେ ଥିଲେ ସମସ୍ତେ ଇଟା ଫଟୋ ହଉଛନ୍, ମା ମାନେ ଫଟୋ ହଉଛନ୍। ତାରପରେ ଇଟା ବବି ମୁଇଁ ବି ବାହାରି ସାରିଲୁନ। ଆମେ ତ ବହୁତ ବଢ଼ିଆ ପରେ ବାହାରିଥିଲୁ। ଦାଦା କହେଲା କି ଫଟୋ ଫୁଟା ହେମା DSLRରେ, ବାହାରିକିନା ଆସ ବୋଲିକରି କହେଲା, ତ ଆମେ ବଢ଼ିଆ ପୁରା ଚାର୍ ବଜେନୁ ବାହାରି ଯାଇଥିଲୁନ। ଏଇଟା ଦେଖୁନ୍, ଆମର୍ ବାଟେ କେତେ ଲୋକ୍ ଅଛନ୍, ଘର୍ ଭିତରେ କେତେ ଲୋକ୍ ଅଛନ୍। ଇଟା ମୋର୍ ମାମା ଘରର୍ ଘର୍ ଏ। ଆରୁ ଇନୁ ଆମର୍ ମହାପ୍ରଭୁ ଘର୍ ଅଛେ, ତ ସେନୁ ପୂଜା ପୂଜି କରିକିନା ଇଟା ବହୁ ମାନେ ସମସ୍ତେ ବାହାରୁଛନ୍। ତାରପରେ ଦେଖ, ଇହାଦେ ଆମର୍ ଷ୍ଟାର୍ଟ ହେବା ଆମର୍ ଗାଲ୍ ସେକା। ଏଇଟା ଦେଖ, ଯେନ୍ ଥାଲି ଧୁଇଛନ୍, ଏଇଟା ବହୁ ଆତ୍, ଆରୁ ଏଇଟା ଯେନ୍ ମୁଡ଼େ ଗୁଟେ ଗୁଟେ କରିଆ ଦେଇଛନ୍, ଏଇଟା ସବୁ ମା ମାନେ ଆତ୍। ଇହାଦେ ସାତଟା ମା ଇଟା ଗାଲ୍ ସେକବେ। ସୋ ଗାଲ୍ ସେକା ଟାଇମ୍‌ରେ ଦୁରିଆନୁ ଦେଖଲେ କିଛି ଏନ୍ତା ଦିଖୁଥିଲେ। ଆରୁ ଏଇଟା ଯେନ୍ ଇହାଦେ ଗାଲ୍ ସେକୁଛନ୍, ଏଇଟା ହଉଛନ୍ ମୋର୍ ବଡ଼ ମା, ମାନେ ମୋର୍ ବସନ୍ତ ଦାଦାର ତାଙ୍କର୍ ମା। ତାକର୍ ପରେ ମା ମାନେ ସମସ୍ତେ ଗୁଟେ ଗୁଟେ କରି ଅଛନ୍, ସାନରୁ ବଡ଼, ବଡ଼ରୁ ସାନ, ହେନ୍ତା ଅଛନ୍ ନ। ଚାଲ ତମକୁ ମାନଙ୍କୁ ଇହାଦେ ଟିକେ ପାଖୁ ଦେଖେଇ ଦେସି ଆର୍ ସମକୁ ଟିକେ ଟିକେ ଚିହ୍ନେଇ ଦେମି। ଚାଲ, କେନ୍ଟା କେନ୍ ମା ଅଛେ। ଏଇଟା ଦେଖୁନ୍, ପହଲା ଏଇଟା ଅଛନ୍, ଏଇଟା ବସନ୍ତ ଦାଦା ଘରର୍ ବଡ଼ ମା। ତାଙ୍କର୍ ପରେ ଅଛନ୍ ଆମର୍ ପୁରା ବଡ଼ ବୁଢ଼ା ଯେନ୍ଟା, ମୋର୍ ବଡ଼ ଦାଦା, ତାଙ୍କର୍ ଘରର୍ ବଡ଼ ମା। ତାକର୍ ପରେ ଅଛନ୍ ମୋର୍ ମା, ଆଉ ତାଙ୍କର୍ ପରେ ଅଛନ୍ ସେ କରୁଣା ଦାଦା ଘରର୍ ମୋର୍ ବଡ଼ ମା। ତାକର୍ ପରେ ଅଛନ୍ ଯୁବରାଜ ଦାଦା ଘରର୍ ବଡ଼ ମା, ଆଉ ତାଙ୍କର୍ ପରେ ଅଛନ୍ ମୋର୍ ଧ୍ୟାନ ଦାଦା ଘରର୍ ବଡ଼ ମା। ଆଉ ତାଙ୍କର୍ ପରେ ଅଛନ୍ ମୋର୍ ଖେଡୁ ଦାଦା ଘରର୍ ବଡ଼ ମା। ଯେନ୍ତା କି ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ଚିହ୍ନେଇ ପକାଲି, ଆପଣମାନେ ବି ଆମର୍ ଫ୍ୟାମିଲି ଟାଇପ୍‌ର ଆନ୍। ଆରୁ ଆପଣମାନଙ୍କୁ ଯଦି ନାଇଁ ଚିହ୍ନାମି ବେଲେ ଅର୍ କାହାକେ ଚିହ୍ନାମି? ଆପଣମାନେ ଚିହ୍ନିଥଉନ୍ ଯେ କେନୁ ଦେଖଲେ ଭେଲ୍ ଜାନି ପାରବେ, ଏଇଟା ସେ ସମ୍ବଲପୁରୀ ଷ୍ଟାର୍ ତନୁର ତାର୍ ବଡ଼ ମା କି ତାର୍ ମା ବୋଲିକରି ଆପଣମାନେ ଜାନବେ। ଆରୁ ଇଆଡ଼େ ଦେଖୁନ୍, ଆମର୍ ଖୁଲି ପୁରା ଫୁଲ୍ ଟୁ ଭିଡ଼, ଏତ୍କି ଭିଡ଼ ଭାଇ ନାଇଁ, କାହାରି ବିହା ଥି ନାଇଁ ଥିବେ ବେଲେ ଚଲେ। ଆରୁ ଇଆଡ଼େ ଆମକୁ ଟିକେ ଦେଖ, ଆମେ ପୁରା ଫୁଲ୍ ରେଡ଼ି ହେଇକରି ଆଇଲୁନ। ଇଆଡ଼େଟା ହଉଛେ ମୋର୍ ଚାର ନାନୀ, ଆଉ ଇଆଡ଼େଟା ହଉଛନ୍ ମୋର୍ ମାଇଁ। ଦୁଇ ଲୋକ ମ୍ୟାଚିଂ ମ୍ୟାଚିଂ କରିଛନ୍। ଦେଖ, ସିଆଡ଼େ ଭାଇ ଅଛେ, ଆରୁ ଇଆଡ଼େ ବାକି ମାନେ ସମସ୍ତେ ପଛଆଡ଼େ ଭେନି ହଉଛନ୍, ଇଆଡ଼େ ମାଇଁ ମାନେ ଅଛନ୍, ଆରୁ ଆଗଡ଼େ ହଉଛେ ଗାଲ୍ ସେକା। ତ ଚାଲ, ଇହାଦେ ମୁଇଁ ତମକୁ ମାନଙ୍କୁ ଟିକେ ଦେଖେଇ ଦେସି। ହେତ୍କି ବେଲ୍ ତକ୍ ତ ଦେଖଲନ ଗାଲ୍ ସେକା, ବାକି ବିନା ଭଏସ୍ ଓଭରରେ ମୁଇଁ ଟିକେ ଦେଖେଇ ଦେସି ଖାଲି। ଏଇଟା ଦେଖ, ଆମର୍ ହିରୋଇନ୍ ମାନେ ବି ଇଆଡ଼େ ପୁରା ଫୁଲ୍ ଟୁ ରେଡ଼ି ହେଇକିନା ଏଇଟା ଦେଖୁଛନ୍ ଗାଲ୍ ସେକା। ଆଉ କେତେ ଲୋକ ଅଛନ୍ ଦେଖ, ଘାଏ ମୁଇଁ ଉପରେ ଭିଡ଼ିଓ କରି ଯାଉଛେଁ, ବେଲେ ଘାଏ ପାସ୍‌କେ ଭିଡ଼ିଓ କରି ଯାଉଛେଁ। ଆଉ ଏଇଟା ଦେଖ, ଯେନ୍ ଯେନ୍ ରସମ୍ କରାହେସି ହେଟା ମାନେ କରୁଛନ୍, ଆରୁ ଆମେ ମାନେ ଖାଲି ଇଆଡ଼େ ଫଟୋ ଭିଡ଼ିଓ ନ ହଉଛୁଁ ନ। ତାର୍ ପରେ ଦେଖ, ଏଇଟା ମୁଇଁ ପାଖୁ ଟିକେ ଭିଡ଼ିଓ ବନେଇ ନାଇଁ ପାରଲି, ମୋର୍ ଅଶୋକ ଭେନେ ଏଇଟା ଦେଖ, ଦାଦାକେ ବୁହିଲେ ନ। ତେଥିରୁ ଆମେ ବି ବାହାରି ଗଲୁ ପୁରା ମସ୍ତ ଗାଁନୁ ଦେଖ ନାଚି ନାଚି ପୁରା। ଆର୍ ମୋର୍ ଭିଡ଼ିଓ ବନାବାର୍ ଲୋକ୍ ଆକ୍ଚୁଆଲି କିହେ ନାଇଁ ଥାଇ, ତ ଟିକେ ଟିକେ ନ ଭିଡ଼ିଓ ବନେଇଛେଁ। ତ ଯେନ୍ତା କି ମୁଇଁ ଆପଣମାନଙ୍କୁ କହିଥିଲି, ସବୁ ଭିଡ଼ିଓ ମାନେ ସବୁ ବ୍ଲଗ୍‌ଟା ସେପାରେଟ୍ ସେପାରେଟ୍ ହେଇଛେ, ଆର୍ ସବୁ ଜିନିଷ୍ ମୁଇଁ ଆପଣମାନଙ୍କୁ ପ୍ରୋଭାଇଡ଼ କରମି, ଆପଣମାନେ କିଛି ଚିନ୍ତା ନାଇଁ କରୁନ୍। ଏଇଟା ଦେଖୁନ୍, ଗାଁନୁ ଆମେ ବରାତି ନାଚିକିନା ବାହାରି ଗଲୁନ ଭାଉଜ ଘରର୍ ଗାଁ ଯିବାର୍ ଲାଗି। ଆଉ ଏଇଟା ଆମେ ବରାତି ଗାଡ଼ିରେ ପଛାଡ଼େ ପୁରା ତିନ୍ ଲୋକ୍ ବସିଛୁଁ, ଆର୍ ମଝିରେ ତିନ୍ ଲୋକ୍ କି ଚାର୍ ଲୋକ୍ ବସିଛନ୍, ଆର୍ ଆଗଡ଼େ ଡ୍ରାଇଭର ଆରୁ ମୋର୍ ବସନ୍ତ ଦା ବସିଛନ୍। ଇଆଡ଼େ ଦେଖୁନ୍, ବବି ମ୍ୟାଡ଼ାମ୍ ପୁରା ସୁନ୍ଦରୀ ଦିଖୁଛେ। ଏଇଟା ଆମେ ପଛାଡ଼େ ବସିଛୁଁ। ଇଆଡ଼େ ଆମର୍ ସଙ୍ଗୀତା ମ୍ୟାଡ଼ାମ୍ ବି ସୁନ୍ଦରୀ ଦିଶେ। ଇଆଡ଼େ କବିତା ଦିଦି ଆଗଡ଼େ ବସିଛନ୍। ଇଆଡ଼େ ସେ ମାମୁଁ ମାଇଁ ଆଉ ସେ ଭାଇଟା ଅଛେ। ଖାଲି ଆମେ ବୋଲିକରି ବରାତ୍ ନାଇଁ ଯାଇ, ଆଉ ବି ବହୁତ ଲୋକ୍ ଯାଇଥିଲେ, ଯେନ୍ତା କି ମୁଇଁ ଆପଣମାନଙ୍କୁ ଦେଖଉଛେଁ। ଇନୁ ଦେଖୁନ୍, ମୋର୍ ମା ଘରେ ଆଉ ନାନୀ ମାନେ ସମସ୍ତେ, ଯେତେ ବହେନ୍ ମାନେ ଥିଲେ ସମସ୍ତେ ଆଉ ଗୁଟେ ବୋଲେରୋ ଥିନ୍ ସମସ୍ତେ ପହଞ୍ଚି ଯାଇଥିଲେନ। ଆରୁ ଆମେ ଦାଦା ଘର୍ ସାଙ୍ଗେ ବରାତି ଆଇସିନୁ। ଆରୁ ଇଟା ଗାଁର୍ ବାହାରେ ଟିକେ ନାସ୍ତା ଫାସ୍ତା ଆମେ କରିକିନା ଫେର୍ ଆମର୍ ବରାତ୍ଟା ମୂଲ୍ କଲୁ। ଆଉ ଇନୁ ଦେଖ, ଦାଦା ପୁରା ଫୁଲ୍ ସ୍ମାଇଲ୍ରେ କେତେ ଉଷଦ ହଉଛେ, ଯେନ୍ତା କି ଆପଣମାନେ ଦେଖି ପାରୁଛନ୍। ମାନେ ଫାଇନାଲି ବିହାଟା ହେଇଗଲା ବୋଲଛି ତାର୍ ମନେ ମନେ, ହେଲା। ତ ଇଆଡ଼େ ଆମର୍ ବରାତ୍ଟା ଷ୍ଟାର୍ଟ ହେଇଗଲାନ ଗାଁନୁ। ଏଇଟା ତାଙ୍କର୍ ଗାଁନୁ, ଭାଉଜ ଘରର୍ ଗାଁନୁ। ଏଇଟା ଦେଖ, ଆମର୍ ବି ଡାନ୍ସ ଷ୍ଟାର୍ଟ ହେଇଗଲା। ଆମେ ବୋଲି କାଣା, ମା ମାନେ ବି ସମସ୍ତେ ଡାନ୍ସ କରୁଥିଲେ, ନାନୀ ମାନେ ସମସ୍ତେ ଡାନ୍ସ କରୁଥିଲେ। ଆରେ ଏଇଟା ଯେନ୍ ଆଗଲେ ଅଛନ୍, ଆପଣମାନେ ତ ଏତାକୁ ଜାଣିଥିବେ, ମୋର୍ ସୁବ୍ରତ ମାମୁଁ। ଆଉ ଏଇଟା ଦେଖ, ସମସ୍ତେ ପୁରା ମସ୍ତ ଡାନ୍ସ କରୁଛୁ। ଆରେ ଇଆଡ଼େ ଦେଖ ବଜରଙ୍ଗ ଦାଦାକେ, ତାର୍ ବି ଇଟା ଚାଲିଛେ ନାଚି। ନାଚି ନାଇଁ ଜାନଲେ ହେଲେ କାଣା କରବ, ହାତ୍ ତ ହଲେଇ ଜାନସି। ଆରୁ ମୁଡ୍ ହଲା ଦେଖ, ପାଗଲ ହେଇଯିବ ମୁଡ୍ ହଲା ଦେଖିକରି। ଇଆଡ଼େ ଦେଖ ମୋର୍ ଭାଇକେ, ଇଟା ସମସ୍ତେ ଘାଏ ଘାଏ ଉଞ୍ଚେଇଛନ୍, ଘାଏ ବଜରଙ୍ଗ ଦାଦା, ବେଲେ ଘାଏ ସେ ଆଉ ଗୁଟେ ଦାଦା, ବେଲେ ଘାଏ ଭେନେଇ ମାନେ, ଘାଏ ମାମୁଁ ମାନେ, ସମସ୍ତେ ଘାଏ ଘାଏ ଇଟା ଉଞ୍ଚେଇଛନ୍। ଆଉ ସବୁ ତ ମାନେ ଗୁଟେ ଭିଡିଓରେ ଦେବାରଟା ମୁମକିନ୍ ନାଇଁ ସେ। ଆଉ ମୁଇଁ ବରାତି ବାଲା ବ୍ଲଗ୍ ବି ସେପାରେଟ୍ ବନେଇଛେଁ, ଯେନ୍ଥିରେ କି ଖାଲି ବରାତି ଆମେ ଯେତେ ନା ନାଚିଛୁଁ କେଁ, ସବୁ କିଛି ଦେଖାମି। ମାନେ ପୁରା ଅରିଜିନାଲ୍ ସଙ୍ଗ୍ ସେଥିରର୍ ଥିବା, ଆରୁ ସେଟା ସବୁ ମୁଇଁ ସବୁ କିଛି ଅପଲୋଡ୍ କରମି, ଜାଣା ହେଲେ ଦେଖାଯିବା। ଆର୍ ସେ ବ୍ଲଗ୍ରେ ଆପଣମାନେ ସବୁ ଏନ୍ଜୟ କରବେ। ତ ଏଇଟା ଆମେ ପଲେଇଥିଲୁନ ଭାଉଜ ଘରର୍ ଘରକେ। ଆଉ ତାରପରେ ଆମେ ଭାଉଜ ଘରନୁ ଟିକେ ଭେଟ୍ ପଡଲୁ, କଥାବାର୍ତ୍ତା ସମସ୍ତେ ହେଲୁ, ଟିକେ ବସଲୁ। ଆଉ ସେନୁ ଭୁଜି ଭୁଜା ଟିକେ ଖାଇକିନା ଫେର୍ ରାତି ରାତ୍ ଆମେ ପଲେଇ ଆସ୍ଲୁ ଆମେ ଆମର୍ ଘରକେ। ସୋ ଭିଡିଓଟା ଏତ୍କି ନ ଥିଲା, ବାକି ଭିଡିଓ ମାନେ ମୁଇଁ ନେକ୍ସଟ ବ୍ଲଗ୍ରେ ଦେଇଦେମି। ମାନେ ଇତାର୍ ପରେ ପହଲା ବରାତି ବାଲା ବ୍ଲଗ୍ଟା ଅପଲୋଡ୍ ହେବା, ତାର୍ ପରେ ବାକି ବ୍ଲଗ୍ ମାନେ ବି ଅପଲୋଡ୍ ହେଇଯିବା। I Hope କି ଭିଡିଓଟା ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖାମା ନେକ୍ସଟ ବ୍ଲଗ୍ ନୂଆ ଭିଡିଓରେ, ସେତେବେଲେ ତକ୍ ଜୁହାର, ଜୟ ମା ସମଲେଇ।